ବର୍ଷା ସିଜନରେ ତ ଆପଣମାନେ ବିଭିନ୍ନ ପ୍ରକାର ଛତୁ ଦେଖିପାରୁଥିବେ ଆର୍ ଖାଇ ବି ପାରୁଥିବେ। ଆର୍ ସେଥିର୍ ଭିତରୁ ଇଟା ଗୁଟେ ଜଙ୍ଗଲି ଛତୁ। ଜଙ୍ଗଲି ଛତୁର ନାଁ ହଉଛେ ରୁଗୁଡ଼ା। ଇଟା ଜଙ୍ଗଲ ଏରିଆରେ ବହୁତଟେ ମିଲସି। ହେଲେ ବାଟରେ କିନି ମୋର୍ ହଜବେଣ୍ଡ ବାଲିଗୁଡ଼ାରେ ତ ରହିସନ୍, ସେଥିରୁ ଫେରଲା ବେଲେ ତ ଦେଖଲେ ତ ଇ ଛତୁ ବିକା ହଉଥିଲା। ହେଲେ ଇଟା ଫାର୍ଷ୍ଟ ଟାଇମ୍ ବି ଆମେ ଖାଉଛୁଁ ସମସ୍ତେ। ଇଥି ତ ଟେଷ୍ଟ କରି ନାଇଁ ଥାଇ, ମୁଇଁ ତ ଫାଇନାଲି କେବେ ଖାଇ ନାଇଁ ଥାଇ। ଆର୍ ଇଟା କହିଲେ କି ଇ ଚୁପା ଚୁପି ସହ ବି ରାନ୍ଧସନ୍। ଚୁପା ଚୁପି ସହ ଯଦି ରାନ୍ଧବେ ବୋଇଲେ ଆପଣମାନେ ଦୁଇ ଦୁଇ ଫାଲ୍ କରିଦେବେ ଗୁଟକୁ। ଆଉ ପ୍ରେସରରେ ଯଦି ରାନ୍ଧବେ ବୋଇଲେ ସାଙ୍ଗେ ନ ହେବା, ଗୁଟେ ଦୁଇଟା ସେ ହୁଇସିଲ୍ ମରାଇଦେବେ ବୋଇଲେ। ତାପରେ କ ମୁଇଁ ଉଟକେଇକିନି ରାନ୍ଧିଛେଁ ଖୁଡ଼ଟା। ତାପରେ ଏତେଟେ ବାହାରଲା, ପୁରା ବହୁତଟେ ଦେଖାଯାଉଥିଲା, ହେଲେ କମ୍ କେ ବାହାରଲା। ଗୁଟେ କଡ଼େଇରେ ସେପଟେ ତେଲ ଟିକେ ନେଇଗଲି ଆଉ ତାକୁ ବାଛିକି ରଖିଥିବା ଛତିକୁ ପକାଇଦେଲି। ଟିକେ ଭାଜି ହେଇ ସାଇଲା ପରେ ଛତିକୁ କାଢ଼ିଦେମା। 4-5 ମିନିଟ୍ ଭାଜମା, ଅଧିକା ବି ନାଇଁ ଭାଜବେ। ହେଲେ କଳା କଳା ଯେନ୍ ଭାଜି ଦେବେ, କଳା କଳା ଦେଖାଯିବା। ହେଲେ କଳା ବୋଲିକି ନାଇଁ ଫେକିବେ, ହେ କଳାରେ ହିଁ ଟେଷ୍ଟ ଅଧିକା ଲାଗ୍ସି। ତାର୍ ପରେ ଗୁଟା ଗରମ ମସଲା ଟିକେ ନେଇଯାଇଛେଁ। ଆଉ ପିଆଜ ଭାଜି ହେଇ ସାଇଲା ପରେ ବାଟିକି ରଖିଥିଲି ମସଲାକୁ ନେଇଗଲି। ମସଲା ଦେଇ ସାଇଲା ପରେ ଲଙ୍କା ଗୁଣ୍ଡ, ହଳଦୀ ଗୁଣ୍ଡ, ଲୁଣ ଆଉ ଟମାଟୋ ଟିକେ ଦେଇକିରି, ଆଉ ମିଟ୍ ମସଲା ଟିକେ ଦେଇକିରି ଭଲ ଭାବରେ ମସଲାଟା କଷିଦେବା। ମସଲା ଯଦି କଷବେ, ଜିରାର ସ୍ମେଲ୍ ଗଲା ପର୍ଯ୍ୟନ୍ତ କଷବେ। ମସଲା ଯେତେ ଭଲ ଭାବରେ ଆପଣମାନେ କଷବେ, ତରକାରୀ ସେତେ ଟେଷ୍ଟ ଲାଗିଥାଇସି। ଆଉ ତରକାରୀ ହଉ କି ଛତୁ ହଉ କି ଯାହା ବି ହେଇଥାଉ, ଆଉ ସୋରିଷ ମସଲା ଦେଇକି ବି ରାନ୍ଧବେ ବୋଇଲେ, ବହୁତ ହିଁ ଟେଷ୍ଟ ଲାଗ୍ସି ଇ ଛତିଟା। ଆଉ ମୁଇଁ ତ ଖାଲି ଜିରା ଧନିଆ ପକେଇକି ରାନ୍ଧିଛେଁ। ଦେଖବାର୍ ଲାଗି ଗଲେ ତ ଟେଷ୍ଟ ଯେନ୍ତି ଲାଗୁଥିଲା, ଦେଖବାର୍ ଲାଗି ବି ସେତେ ସୁନ୍ଦର ମଟନ୍ ଭଳିଆ ଫୁଲ୍ ଲାଗୁଥିଲା। ରହିଲି, ବାଏ।